Hello everyone, welcome to this new vlog. ଆଏ ଦେଖ, ଏନ୍ତା ମୌସମ କରିଛେ ନା, ବହୁତ ବଢ଼ିଆ ପାଗ କରିଛେ। ସମଲେଇ ମନ୍ଦିର ବୁଲି ଆବ ଏନ୍ତା ପାଗେ ବହୁତ ମଜା ଲାଗୁଛେ। ହେଁ? ସାର୍, କେନ୍ତା ଲାଗୁଛେ? ମଜା କେନ୍ତା ଲାଗୁଛେ କହୁଛ? ଭଲ୍ ଲାଗୁଛେ। ଖାଇଦେଲୁ ଗୁଟେ ଜାଗାରେ ବିରିୟାନୀ ଖାଇଲୁ ଯେ ବହୁତ ଖରାପ ଲାଗୁଛେ, ମାନେ। ଖରାପ। ମାରୁ ଏଇଟା, ମାରୁ ଏଇଟା, ମାରୁ ଏଇଟା। ର, ଭ୍ଲଗ ଚାଲିଛେ ଆମର। ହଁ। ଟିକେ ପଛେ। ବିରିୟାନୀଟେ ଖାଇଦେଲୁ ଯେ କ୍ୱାଣ୍ଟିଟି ବହୁତ ଥିଲା, ଦେଖିକି ଖୁସ୍ ହେଲୁ। ଯେତେବେଳେ ଟେଷ୍ଟ କଲୁ, ଚୁଡ଼ା ଭଜା ଲେଖା ଲାଗୁଥିଲା। ହଁ। ହେଥିଲେ ପେଟଟା ପୁରା ଗଡ଼ବଡ଼। କିନ୍ତୁ ମୌସମ କେନ୍ତା ଅଛି? ମୌସମ? ମୌସମ ବହୁତ ବଢ଼ିଆ ଅଛି। ମୌସମ ବି କହିପାରବେ ସମ୍ବଲପୁରୀରେ। ହଁ, ମୌସମ। Weather, English weather. ଇକାନା ଗୁଟେ ମାର ତ, କେନ୍ତା ଖାଲି ଚାଲା ବୁଲା। ଦେଖ, ଇଟା ତାମାନେ ଆମର ଓଡ଼ିଶା ବଜେଟରେ ପାସ୍ ହେଇ ସାରିଲାନ, ଯେନ୍ଟା କି ଆନିକଟ ବନବା। ବାଲବନ୍ଧା ସେନ ଅଛେ, ପାଏନ୍ ତାର୍ ମାନେ ଯେନ ଜମା ହେଇଛେ, ସେନୁ ଆଉ ପଛକେ ଟିକେ ସେ ଆମର ଚାଁଦପୁର ବ୍ରିଜ୍ ପାଖେ ଯେନ୍ ଆନିକଟ ବନବା, ସେ ଆନିକଟ ବନିଗଲେ ଇନ ପାଏନ୍ ପୁରା ଆଉ ଜମା ହେଇଯିବା। ମାନେ ପାଏନ୍ ଇଟା ଯେନ୍ ଜମା ହେଇଛେ, ଇଟାନୁ ଆଉ ଜହ ପାଏନ୍ ଜମା ହେବା, ଆଉ ଇନ ଆଲତି ପଏଣ୍ଟ ବି ବନବା ସମଲେଇ ମନ୍ଦିରର ତଲେ, ବେଲେ କେନ୍ତା ବହୁତ ମଜା ଲାଗ୍ବା ହେଲା। ମାନେ ବର୍ଷା ମାସେ ଯେନ୍ ପାଏନ୍ ରହୁଥିଲା, ଭଲ୍ ଲାଗୁଥିଲା, ତାନୁ ଆଉ ଭଲ୍ ଲାଗ୍ବା। ଦେଖ, ଏ ୱେଦର ଦେଖ।